କେଁ? ମୋର ଚେୟାରରେ ବସବ କେଁ? ନାଇଁ, ମୁଇଁ ତ ନାଇଁ ଜାନି, ଚେୟାରର ସାମନେ ଲେଖା ହେଇଥିଲା ଏମଏଲଏ, ମୁଇଁ ଏମଏଲଏ ବୋଲି ବସିଥିଲି। କେନ୍ ମୂର୍ଖ ବୋଲି କିଏ ଗୁଟେ ଲଗେଇଛେ। ମୂର୍ଖ କିଏ? ଆଗରୁ ତ ତମେ ଥିଲ ନା, ଏଇନ ତାର ଡିସାଇଡ୍ କରି ପାରତେ ତ। ମତେ ନାଇଁ ଜଣା, ମୂର୍ଖ କିଏ ଅଛେ, ହେଟା ଇନର କାମ ଅଛେ, ଇନ ଦେଖି କରି ବସାବାର ଅଛେ। ତମେ କଣ୍ଟାବାଞ୍ଜିର ମଙ୍ଗଳ ଚାହୁଁଛ କି ଅମଙ୍ଗଳ ଚାହୁଁଛ? କାହାକେ କହୁଛ? ତମକୁ କହୁଛେ। କେନ୍ ହିସାବରେ କହୁଛ? କାଣା ଭାବିକରି ମତେ କଥା କହୁଛ? କାଣା? ଦ୍ୱିତୀୟ ମଙ୍ଗଳ, ମଙ୍ଗଳ କାଣା? ତମେ କାଣା ଭାବିକରି ମତେ ଉଠାଲ? ମୁଇଁ ଏଇଟା ପଚରାଉଛେ। ମୁଇଁ ନି ଉଠାଇ, ଏଇଟା ମୋର ଚେୟାର, ମୋର ଚେୟାରରେ କିଏ ନି ବସି ପାରେ, ମୋର ଚେୟାରରେ କିଏ ବସବା କେଁ? ଇଏ ମିଟିଂ କି ମୋର ଚେୟାରରେ ବସବ କେଁ? ନାଇଁ, ନାଇଁ, ଇଏ ମିଟିଂ ଚେୟାରମ୍ୟାନ ଆରେଞ୍ଜ କରିଛେ ନା ଆର୍ କିଏ କରିଛେ? ଚେୟାରମ୍ୟାନ। ଚେୟାରମ୍ୟାନ ଆରେଞ୍ଜ କରିଛେ ତ, ତମର ଚେୟାର ସାମନାରେ ମୋର ଗୋଡ଼ କାଜେ ରଖଲ, ମୁଇଁ ଏଇଟା ପଚରାଉଛେ। କେନ୍ ମୂର୍ଖ ରଖଲା କହିବି ଯେ, ସେ ମୂର୍ଖକେ ମୁଇଁ ବି ନାଇଁ ଜାନବା। ତମେ ଚେୟାରମ୍ୟାନ ମତେ ଚିଠି କଲେ ମୁଇଁ ମିଟିଂକେ ଆଇଲି। ଆଉ ଚେୟାରମ୍ୟାନ ମତେ କହୁଛନ୍ ସିଟ୍ରୁ ଉଠ। ଆଜି ପତେ ଏଇଟା ନାଇଁ ରଖାଇତେ। ଫାର୍ଷ୍ଟ ଟାଇମ୍ ଆର୍ କେନ୍ ମୂର୍ଖ ରଖାଲା? ସେଟା ଆପଣଙ୍କର ଦାୟିତ୍ୱ କି ମୋର ଦାୟିତ୍ୱ କହୁନ୍? ପଚରାଉଛେ ଠିକ୍ ଅଛି। କିଏ ରଖାଲା? ସେଟା ଆପଣ ମତେ ମିଟିଂକେ ଡାକିଛନ୍, ଆପଣ ଚେକ୍ କରବେ। ମତେ କାଇଁ କରି ଅପମାନ କରବେ ଆପଣ? ମୁଁ ତ ନିଜେ ଏତେବେଲେ ବସୁଛେ, ମୁଇଁ ରଖିଛେ କେଁ? ମୁଇଁ ରଖିଛେ କେଁ? ତମେ ତ ନିଜେ ଡାକଲ, ମତେ ବସାଲ, ମୁଇଁ ବୋର୍ଡ ଦେଖିଲି ବସିଲି। ମୁଇଁ ରଖିଛେ କେଁ? ସେଟା ମୋର ଦୋଷ କେନୁ ହେଲା? ତୁମର ସାଙ୍ଗେ ତ ମୁଇଁ କରୁଛେ, ମତେ ଜଣା କା ଭିତରର କଥା। ଏ ସୁଟିଂ ନେ ନାଇଁ ହେଲା କଥା ମାନେ ଅଧିକା ଟାଇମ୍। ଆର୍ ପ୍ରୋଟୋକଲ ହିସାବରେ ଯେ ଯେନ ବସବା, ହେନ ବସବା କି? ପ୍ରୋଟୋକଲ ହିସାବରେ ତ ମୋର ଭୁଲ ଅଛେ କେଁ? ମୋର କିଏ ପିଲା ଛୁଆ ହେଇକରି ରଖିଲେ କେଁ? ମୂର୍ଖ ରଖିଛେ, ତାକେ ଉପାୟ ନାଇଁ ନ। କାରଣ ମତେ ମଜାକ ଉଡ଼ାବାର ଲାଗି ମିଟିଂକେ ଆପଣ ଡାକିଲେ କେଁ? କରୁଛୁ, କରୁଛୁ। କିଛି ଅସୁବିଧା ନାଇଁ, କରୁନ୍ ଗୁଟେ ପ୍ରୋସିଡ଼ିଂ। କେନ୍ ମୂର୍ଖ ରଖଲା ଯେ? ମତେ ଅପମାନିତ କରବାର ଲାଗି ମିଟିଂକେ ଡାକିଲେ କେଁ? ପଚର ତ ଆଗ। ଅପମାନିତ ତ ତମେ କଲ। କିଏ ରଖାଲା? କିଏ ରଖାଲା ପଚର? ହଁ। କିଏ ରଖିଛି? ଯେହେତୁ ଆଜି ପତେ ଆମର କେତେ ରହିଛି ଏଇଟା, ଫାର୍ଷ୍ଟ ଟାଇମ୍ ମୁଇଁ ତ ଦେଖୁଛି। ଭାଇମାନେ, ଯେହେତୁ କାଉନସିଲ ମିଟିଂ, ଟିକେ ଭାଇ ଖେଳ ଅନ୍ୟମାନେ ନାଇଁ ରହ ଭାଇ, କିଏ ବି। କାଉନସିଲ ମିଟିଂରେ ଆପଣ ଅପେକ୍ଷା କିଏ ବି ରହିବ। ଯେ ତୁମେ ତୁମର ଟି ବସବ କି ନାଇଁ, କିଏ ମୂର୍ଖ ରଖିଛେ, ତାର ମୂର୍ଖାମି ଲାଗି ସେ ଏଇଟା କଥା ବାହାରଲା। ଯେ ଚାଲୁ, ମିଟିଂ ଚାଲୁ, ଏଥିରେ କିଛି ନାହିଁ। ମୁଇଁ ତ ମୋର ମାଇଣ୍ଡ ସେଟ୍ କଲି ନା, ମୁଇଁ ମାଇଣ୍ଡ ସେଟ୍ ନାଇଁ, ନିଷେଧ ନାଇଁ ଲାଗେ, ଆସ, ଆମେ ଚାହୁଁଛୁ ସମ୍ମାନ। ନାଇଁ, ନାଇଁ, ଚାଲୁ, କିଛି କଥା ନାଇଁ। ଆସ। କିଛି ନାଇଁ, ଚାଲୁ ତ, ମୁଇଁ ତ ଅଛି। କାଉନସିଲର ମାନେ ରିକ୍ୱେଷ୍ଟ କରୁଛନ୍। କାଉନସିଲର ରିକ୍ୱେଷ୍ଟ କରୁଛନ୍। ଆଗରୁ, ନାଇଁ, ନାଇଁ। ଆଗରୁ ବି ତ କାଉନସିଲର ମାନେ ଏଇନ ବସିଥିଲେ। କାଉନସିଲର ମାନେ ନାଇଁ ପଢି କେ? ଆପଣ ମାନେ ଗୋଟେ ଡିସାଇଡ୍ କରବାର ଥିଲା। ରଖବାର, ରଖାବାର ଲୋକର ଭୁଲ। ତୁମର ସାଙ୍ଗେ ମୁଇଁ ବସିଛେ, ମୁଇଁ ଆଗରୁ ନାଇଁ ଆସିଲା। ଚାଲ, ଚାଲ। ଆସ ଆଜ୍ଞା, ଆସ। ଏଇଟା କାଣା? ଆରେ, ଆପସ ଶୁଣ ତ। ଯଦି କିଛି ନାଇଁ, ଆମକୁ ଅସମ୍ମାନ ଲାଗୁଛି। ନାଇଁ, ନାଇଁ। ଯଦି କିଛି ନାଇଁ, ଅସମ୍ମାନ ଆମକୁ ଲାଗୁଛି। କିଏ ରଖିଛି, ତାକେ ଆଗ ଆଇଡେଣ୍ଟିଫାଇ। ନିଅ, ଆସ, ମଜା ନିଅ। ଆସ ତ, ଆସ। ଏନ୍ତା ବି କିଛି ନାଇଁ ନା, ଏନ୍ତା ଆସ, ଆସ। ଆମେ ରିକ୍ୱେଷ୍ଟ କରୁ। ଆମେ ରିକ୍ୱେଷ୍ଟ କରୁଛୁ। ଜବରଦସ୍ତି ରଖିଛି, ଆମେ ତାକେ କେନ୍ତା ଜାନୁ? ତୁମର ସାଙ୍ଗେ ମୁଇଁ ବସୁଛେ ଭିତରେ, ମୁଇଁ କାଉନସିଲ ହଲ୍କେ ଆସିଛେ। ଅର୍ଗାନାଇଜ କାମ କରବାର ଇୟର, ଇନରଟା ମିଟିଂ ଦେଖବାର ଇୟର, କାଉନସିଲ ହେଲା ପରେ କିଏ ରଖଲା? ଏଇ ଠିକ ଢଙ୍ଗରେ ଯୋଗାଯୋଗ। ଭଲ ମାନେ ହଉଛି ସେଟା। କାହାର ନଲେଜରେ ରଖଲା? ଏଇ ସବୁ ଗୁଡାକ ନାଇଁ। କାହାର ନଲେଜରେ ରଖାଯିବା ଏଇଟା ପଚାର ନା ମତେ। କାହାର ନଲେଜରେ ରଖାଯିବା ଏଇଟା? ଯୋଉ ମହୋଦୟ ଏଥିରେ ଜବାବ ଦେବାର କଥା। ଟିକେ ବାହାରକୁ। ସାମ୍ବାଦିକ ମାନେ ତ ଡକା ହେଇଥିଲେ। ସାମ୍ବାଦିକ ଗୁଡାକ ରହନ୍ତୁ। ବସି, ବସି।